ଜୁହାର, କୃଷକ ଏକ୍ସପ୍ରେସ ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜିର ଭିଡ଼ିଓରେ ଆମେ ଏନ୍ତା ଗୁଟେ କୁକୁଡ଼ା ପ୍ରଜାତିର ବିଷୟରେ ଜାନ୍ମା, ଯାହାକି ଆମେ ନିଜର ଘରର ବାରି ଅଗଣାରେ ରଖିପାରମା ଆଉ ତାନୁ ବହୁତ ବଢ଼ିଆ ଲାଭ ବି ଉଠେଇ ପାରମା। ଏନ୍ତା ବି ଦେଖବାର୍କେ ମିଲିଛେ ଯେ ଚାଷୀ ଭାଇମାନେ ଏତାକେ ଫାର୍ମରେ ରଖିକରି ବହୁତ ବଢ଼ିଆ ଲାଭ ଉଠେଇ ପାରୁଛନ୍। ତ ଚାଲୁନ୍ ଜାନ୍ମା, ଇ କୁକୁଡ଼ାର ନାଁ କାଣା, ଇତାର ଚିଆଁମାନେ ଆମେ କେନୁ ପାଇ ପାରମା, ଆଉ ଇତାକେ କେନ୍ ହିସାବେ ଚାଷ୍ କଲେ ଆମେ ବେଶୀ ଲାଭ ଉଠେଇ ପାରମା ଯେ। ଭିଡ଼ିଓକେ ଆଗକେ ବଢ଼ାବାର ଆଗରୁ ଆଜ୍ଞାମାନେ, ଆପଣ ଯଦି ମୋର୍ ଚ୍ୟାନେଲ୍କେ ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ ଟିକେ କରିଦଉନ୍, ଆଉ ଏନ୍ତା ଟାଇପ୍ର ଭିଡ଼ିଓ ଚ୍ୟାନେଲ୍ରେ ଆସଲେ ଦେଖବାର୍ ଲାଗି ରାଇଟ୍ ସାଇଡ଼୍ରେ ଦେଖୁନ୍, ଗୁଟେ ଘଣ୍ଟି ବାଲା ଚିହ୍ନାଟେ ଥିବା, ହେତାକେ ଦବେଇ ଦଉନ୍। ଦେଖବାର୍କେ ଗଲେ ଚାଷୀ ଭାଇମାନେ ବ୍ରଏଲର୍ କୁକୁଡ଼ା ଚାଷ୍ ଧୀରେ ଧୀରେ ଛାଡ଼ି ବସଲେନ ଆଉ ଦେଶୀ କୁକୁଡ଼ା ପାଳନ କରବାର୍ ଲାଗି ଧୀରେ ଧୀରେ ମୁହାଁଲେନ। ଚାଷୀ ଭାଇକର୍ ହିସାବେ ଦିନ୍କେ ଦିନ୍ କୁକୁଡ଼ାର ଦାନା ରେଟ୍ ବଢ଼ି ଚାଲିଛେ ଆଉ ହେଥିର୍ ଲାଗି ବ୍ରଏଲର୍ ଚାଷ୍ରେ ଆଉ ବିଲକୁଲ୍ ନାଇଁ ପୋଷାବାର୍। ଯଦି ବି କିଏ ବଡ଼୍ ଆକାରରେ ବ୍ରଏଲର୍ କୁକୁଡ଼ା ଚାଷ୍ କରୁଛେ ବେଲେ ସେଟା ବି କଣ୍ଟ୍ରାକ୍ଟ ଫାର୍ମିଂରେ କରୁଛନ୍। ଚାଷୀ ଭାଇମାନେ ଦେଶୀ କୁକୁଡ଼ା ପାଳନ କରବାର୍ ଲାଗି ଇଚ୍ଛା କଲେନ, କାଏଁଥିର୍ ଲାଗି ବେଲେ ଦେଶୀ କୁକୁଡ଼ାମାନଙ୍କୁ ବିନା ଦାନା ଦେଇକରି ନିଜର୍ ଘରର୍ ୱେଷ୍ଟ ଥିବା ପନିପରିବା କି ଘାସ ଇତ୍ୟାଦି ଦେଇକରି ବି ଆପଣ ବଢ଼େଇ ପାରବେ। ସୋନାଲି, ଅସିଲ, କଡ଼କନାଥ ବାଗିର୍ ଏନ୍ତା ଗୁଟେ ଦେଶୀ କୁକୁଡ଼ା ବାବଦରେ ଜାନ୍ମା, ଯାହାକେ କି ଆମେ ମାଂସ ଆଉ ଅଣ୍ଡା ଦୁଇଥିର୍ ଲାଗି ପାଳନ କରି ପାରମା ଆଉ ତାନୁ ବେଶ୍ ଲାଭ ବି ନେଇ ପାରମା। ଇ କୁକୁଡ଼ାର ନାଁ ହଉଛେ କାବେରୀ। କାବେରୀ କୁକୁଡ଼ାକେ ଆପଣ ନିଜର୍ ଘର ଅଙ୍ଗଣାରେ ବି ରଖିପାରବେ। ଇ କୁକୁଡ଼ା ଆପଣମାନେ କମ୍ ଖର୍ଚ୍ଚା କରିକରି ବି ପାଳନ କରିପାରବେ। ଇ କୁକୁଡ଼ାଟା ମଲ୍ଟି କଲର୍ ଥିସନ୍। ଏମାନେ ବରଷକ 160ରୁ 180ଟା ଅଣ୍ଡା ଦେଇଥିସନ୍। ଆଉ ତାର୍ ଅଣ୍ଡା ଦେଶୀ କୁକୁଡ଼ା ବାଗିର୍ ପୁରା ମାଟିଆ ହେଇଥିସି। ଆପଣମାନେ ଚାହିଁଲେ ଇ କୁକୁଡ଼ାକେ ଅଣ୍ଡା ପ୍ରଡକ୍ସନ୍ ଲାଗି ବି ପାଳନ କରିପାରବେ। ଆଉ ଗୁଟେ ଅଣ୍ଡା ପିଛା 10ରୁ 15 ଟଙ୍କା ତକ୍ ଆରାମସେ ପାଇପାରବେ। ଇ କୁକୁଡ଼ାମାନେ ଟିକେ ଚାଲାକ୍ ଥିସନ୍, ଆଉ ଆପଣମାନେ ଯଦି ଇତାକେ ବାହାରକେ ଛାଡୁଛନ୍, ତ ଚିଲ୍, କୁକୁର୍, ବିଲେଇମାନକର୍ ବାଗିର୍ ପ୍ରିଡେଟର୍ନୁ ଇମାନେ ନିଜକୁ ରକ୍ଷା କରି ପାରସନ୍। ଏବେ ଚାଲୁନ୍ ଜାନ୍ମା କି ଇ କୁକୁଡ଼ାମାନକର୍ ଓଜନ କେତେ ରହେସି ଯେ। ଇ କୁକୁଡ଼ାମାନେ 6 ହପ୍ତାରେ 750 ଗ୍ରାମ ଆଉ 20 ହପ୍ତା ମାନେ 140 ଦିନରେ 2 କେଜିରୁ 2 କେଜି 200 ଗ୍ରାମ ତକ୍ ହେଇପାରସନ୍। ଏବେ ଚାଲୁନ୍ ଜାନ୍ମା, ଆମେ ଇ କୁକୁଡ଼ାମାନକୁ କେନ୍ ପ୍ରକାରର ଖାଦ୍ୟ ଦେଲେ ଏମାନଙ୍କର ଗ୍ରୋଥ୍ ଭଲ୍ ହେବା ଆଉ ଆମର୍ ଖର୍ଚ୍ଚା ବି ବଞ୍ଚିବା ଯେ। ଆପଣମାନେ ଯଦି ଚାହିଁଲେ ଏଟାକେ ମାର୍କେଟରେ ମିଲୁଥିବା ଦେଶୀ କୁକୁଡ଼ା ଦାନା ଦେଇପାରବେ, ନାଇଁ ହେଲେ ମକା, ଗହମ, ଖୁଦ୍, ବାଦାମ ପିରୁଆ, ମିନେରାଲ୍ ମିକ୍ସଚର୍ ଇତ୍ୟାଦି ମିଶେଇକରି ନିଜର୍ ଘରେ ଦାନା ବନେଇକରି ଦେଇପାରବେ। ଇତାର୍ ବାହାରେ ଆପଣମାନେ ଏଜୋଲା କି କେଚୁଆଁ ଦେଇକରି ଇଟାକେ ଗ୍ରୋଥ୍ ବଢ଼େଇ ପାରବେ। କାଏଁଥିର୍ ବେଲେ ଏଜୋଲା କି କେଚୁଆଁରେ ପ୍ରୋଟିନ୍ ଭରପୁର ଥିସି ଆଉ ବେଲେ ବେଲେ ଇଟାକେ ମୁନଗା ପତର୍ ବି ଆପଣ ଦେଇପାରବେ। ଏବେ ଚାଲୁନ୍ ଜାନ୍ମା କି କାବେରୀର ଭଲ୍ କ୍ୱାଲିଟିର ଚିଆଁମାନେ ଆମେ କେନୁ ପାଇପାରମା ଯେ। କାବେରୀ କୁକୁଡ଼ାର ଚିଆଁମାନେ ଆପଣମାନେ ନିଜର ପାଖେ ଥିବା ଗଭର୍ନମେଣ୍ଟ ହେଚେରୀରୁ ପାଇପାରବେ। ଯଦି ଆପଣମାନେ ସେନୁ ନାଇଁ ପାଇପାରବାର୍, ତ ଆପଣମାନେ ଆମର୍ ଅଗ୍ରିମ୍ ହେଚେରୀରୁ ଭଲ୍ କ୍ୱାଲିଟିର ଚିଆଁମାନେ 8327734630 ଇ ନମ୍ବରକେ କଣ୍ଟାକ୍ଟ କରିକରି ପାଇପାରବେ। ଆଜିର ଭିଡ଼ିଓରେ ଏତ୍କି ଆଜ୍ଞାମାନେ। ଆମର୍ ଅଗ୍ରିମ୍ ହେଚେରୀରୁ ବାହାରୁଥିବା କୁକୁଡ଼ା ଚିଆଁମାନଙ୍କର ବିଷୟରେ ଗୁଟେ ଗୁଟେ କରି ଜାନ୍ମା। ଧନ୍ୟବାଦ।